କଥାକେ ଶୁନି ପାରୁଥିବା ମା ମାଉସୀ ମାନେ ସଭେ ବୁଝି ସାରଲେନ ଯେ ଆମେ ମାନେ ଗୁଟେ ଭୋଜ ସଭା କରବାର ଲାଗି ଆସିଛୁଁ। ମୋର୍ କହବାର ଆଘନୁ ଯେନ୍ ସରପଞ୍ଚ ପ୍ରାର୍ଥୀଙ୍କ ଲାଗି ଆମେ ପ୍ରଚାର କରବାକେ ଆସିଛୁଁ, ଭାଇ ଗୋପବନ୍ଧୁ ଶିକା ତାକର କଥା ସେ କହି ସାରଲେନ। ତାକର ସମର୍ଥନରେ ଆମର୍ ଅଞ୍ଚଳରେ ଇ ରକମର ଗାଁ ଗଣ୍ଡାର ଲୋକମାନଙ୍କର ଭିତରେ ଗୀତ କବିତା ମାଧ୍ୟମରେ ଚେତନା ସୃଷ୍ଟି କରବାର କାମ ଲଗାତାର କରୁଥିବା ଭାଇ କିଶୋର ସାହୁ, ଭାଇ ଲକ୍ଷ୍ମଣ ସୁନା, ତାକର ଗୀତ କବିତା ବି ଆପଣମାନକୁ ଶୁଣେଇ ସାରଲେନ। ମୁଇଁ ଯଦିଓ ଆପଣଙ୍କର ଇ ଗାଁକେ ଅନେକ ବର୍ଷ ପରେ ଆସିଛେଁ, ଆପଣଙ୍କର ଇ ଗାଁ ସାଙ୍ଗେ ମୁଇଁ ଅପରିଚିତ ନୁହେଁ। 30-35 ବଛର ତଲେ ଯେତେବେଲେ ଇ ଗନ୍ଧମାର୍ଦ୍ଦନ ପର୍ବତକେ ବାଲକୋ କମ୍ପାନୀନୁ ହଟାବାକେ ଆନ୍ଦୋଳନ ଚାଲିଥିଲା, ଆମେ ମାନେ କମ୍ ବୟସର ଜୁଆନ ପିଲା ଥିଲୁ। ଇ ଗାଁ ଗାଁ ମାନକୁ ବୁଲଲା ବେଲକେ ମୁଇଁ ଆପଣଙ୍କର ଗାଁକେ ବି ଆସିଛେଁ। ପରବର୍ତ୍ତୀ ସମୟରେ ପଶ୍ଚିମ ଓଡ଼ିଶା ସ୍ତରରେ ଚାଷୀ ମାନକୁ ଏକଜୁଟ କରବାର ଆମେ କାମ କରୁଛୁଁ। ଆଉ ଇ ଯେନ୍ ଭୋଟ ସମିଆ ଥି ମୁଇଁ ଆପଣଙ୍କର ଇ ଗାଁକେ ଆସିଛେଁ, ତାର କାରଣ ତ ବୁଝାବାର ବହୁତ ସ୍ପଷ୍ଟ ଆଏ। ଆଏବା 18 ତାରିଖ ଆପଣମାନେ ଯେନ୍ ତିନଟା ସ୍ତରର ପଞ୍ଚାୟତ ଭୋଟ ଦେବେ, ଗୁଟେ ଭୋଟ ଦେବେ ଜିଲ୍ଲା ପରିଷଦ ଲାଗି, ଗୁଟେ ଭୋଟ ଦେବେ ସମିତି ସଭ୍ୟ ଲାଗି, ଆଉ ଗୁଟେ ସ୍ତରରେ ଆସୁଛେ ସରପଞ୍ଚ ଆଉ ୱାର୍ଡ ମେମ୍ବର। ସେ ଭିତରୁ ସରପଞ୍ଚ ଲାଗି ଯେନ୍ ପାଞ୍ଚ ଜଣ ପ୍ରାର୍ଥୀ ଠିଆ ହୋଇଛନ୍, ତାକର ଭିତରୁ ଜଣେ ହଉଛନ୍ ଫଟାମୁଡ଼ାର ଗାଁର ଗୋପବନ୍ଧୁ ଶିକା। ଆମେ ଯେନ୍ମାନେ ଆଜି ଇ ଜାଗାକେ ତାକର ସାଙ୍ଗେ ଆସିଛୁଁ, ତାକର ସାଙ୍ଗେ ପ୍ରଚାର କରବାକେ ଆସିଛୁଁ। ଇ ଯେନ୍ ତିନଟା ସ୍ତରୀୟ ଭୋଟ, ଇ ଭୋଟରେ ସରପଞ୍ଚ ପ୍ରାର୍ଥୀର ଗୁଟେ ବହୁତ ବଡ଼ ମହତ୍ୱ ଅଛେ, ସରପଞ୍ଚ ପଦର ମହତ୍ୱ ଅଛେ। ତାର କାରଣ ହଉଛେ ଯେ ଆମର୍ ଦେଶରେ ଇ ଯେନ୍ ଦିଲ୍ଲୀ ଭୁବନେଶ୍ୱରରେ ସରକାର ବନା ହେସି, ଆମେ ମାନେ MLA vote ଦେଇକରି ଭୁବନେଶ୍ୱରରେ ସରକାର ଗଢ଼ସୁଁ, MP vote ଦେଇକରି ଦିଲ୍ଲୀରେ ସରକାର ଗଢ଼ସୁଁ। ଇ ସରକାର ମାନକର ପାଖେ ଯେନ୍ କ୍ଷମତା ଅଛେ, ସେ କ୍ଷମତା ଗାଁକେ ପହୁଞ୍ଚି କରି ଗାଁର ଲୋକମାନକର କାମରେ କେନ୍ତା ଲାଗବା, ସେଥିର୍ ଲାଗି ହଉଛେ ଇ ପଞ୍ଚାୟତ ବ୍ୟବସ୍ଥା। ଆଉ ସେଥିର୍ ଲାଗି ଆପଣମାନେ ଦେଖୁଛନ୍ ଯେ ଜିଲ୍ଲା ପରିଷଦର ପଦକେ ଛାଡ଼ିଦେଲେ ସମିତି ସଭ୍ୟ ଆଉ ସରପଞ୍ଚ ଲାଗି ଦଲର ଚିହ୍ନାରେ ଲଢ଼େଇ ନାଇଁ ହେବା। ଆପଣମାନେ ଜିଲ୍ଲା ପରିଷଦ ଭୋଟ ଦେଲା ବେଲକେ MLA, MP ମାନକର ବାଗିର୍ ପଦମ ଫୁଲ, ଶଙ୍ଖ, ହାତ, ଇ ରକମର ଦଲର ଚିହ୍ନା ଥି ଭୋଟ ଦେବେ। କିନ୍ତୁ ସରପଞ୍ଚ ଭୋଟ ଦେଲା ବେଲକେ ଆପଣ ଦଲର ଚିହ୍ନା ଥି ଭୋଟ ନାଇଁ ଦିଅନ୍। ଇ ପ୍ରକାର ବ୍ୟବସ୍ଥା କାଏଁଥିର୍ ଲାଗି କରାଯାଇଛେ? ଇଥିର୍ ଲାଗି କରାଯାଇଛେ ଯେ, ଯେ ସରପଞ୍ଚ ହେବା, ସେ ଆପଣମାନଙ୍କର ଇ ପଞ୍ଚାୟତରେ ସରକାର ମାନେ ଯେନ୍ ଯୋଜନା ପ୍ରଣୟନ କରୁଛନ୍, ଯେନ୍ ଯୋଜନା ପଠଉଛନ୍, ରାଜକୋଷର ଯେନ୍ ପଇସା ଆସୁଛେ, ତାହାକେ ଦଲ ମତର ବିଭାଜନନୁ ଉପରକେ ଉଠିକରି ତାର ସେ ଦେଖ ରେଖ କରବେ। ଇ ପ୍ରକାର ଉଦ୍ଦେଶ୍ୟ ନେଇକରି ଦଲର ଚିହ୍ନା ମାନକୁ ସରପଞ୍ଚ ଭୋଟ ନାଇଁ ହେବାର। ଆପଣମାନଙ୍କର ଭିତରୁ ଅନେକ ନାଇଁ ଜାଣିଥିବେ ଯେ 1993 ମସିହା ଆଗନୁ ଯେନ୍ତା ଏମଏଲଏ, ଏମପି ମାନଙ୍କର ଲାଗି ଆମେ 5 ବର୍ଷେ ଥରେ ଭୋଟ ଦେସୁଁ, ଇ ସରପଞ୍ଚ, ସମିତି ସଭ୍ୟର ଭୋଟ ନାଇଁ ହଉଥାଇ। ଯେନ୍ ମାନେ ଭୁବନେଶ୍ୱରରେ ସରକାର ଗଢ଼ିଛନ୍, ମନ ଲାଗଲେ ଭୋଟ କରଉଥିଲେ, ମନ ଲାଗଲେ ଭୋଟ ନାଇଁ କରଉଥାଇ। 1993 ମସିହା ଆଗରୁ ପୁରା ସମ୍ବିଧାନରେ ବ୍ୟବସ୍ଥା ହେଇଗଲା। 85-86 ବେଲୁ ତ ସମ୍ବିଧାନ ତିଆରି ହେଲା, ସମ୍ବିଧାନ ଇ ପଞ୍ଚାୟତି ରାଜ ବ୍ୟବସ୍ଥାର ନିୟମ କାନୁନ ବନାଲା, କିନ୍ତୁ 93 ମସିହା ପରେ ପ୍ରତି 5 ବର୍ଷେ ସରପଞ୍ଚ ଭୋଟ କରବାର ଲାଗି ସରକାର ମାନେ ବାଧ୍ୟ। 2 ନମ୍ବର କଥା ହଉଛେ ଯେ ଏଟାର ଆଗନୁ ଇ ପଞ୍ଚାୟତକେ ଯେ ରାଜକୋଷ ନୁ ପଇସା ଆଏସି, ଯେନ୍ ମାନେ ସରକାର ଚଲାସନ୍, ଗୁଟେ ସମିଆ ଥିଲା ସେମାନେ ଚାହିଁଲେ ପଇସା ପଠଉଥିଲେ, ଯଦି ତାକର ପସନ୍ଦ ନା ହେଲା ସରପଞ୍ଚକେ, ତାହେଲେ ସେମାନେ ପଇସା ନେ ବି ପଠଉଥାଇ। କିନ୍ତୁ 93 ମସିହାର ସମ୍ବିଧାନ ସଂଶୋଧନ ପରେ ପ୍ରତ୍ୟେକ ପଞ୍ଚାୟତକେ, ଆମର ଇ ବୁଡ଼ା ସମ୍ବର ଅଞ୍ଚଳ ହଉ କି କେନ୍ଦ୍ରାପଡ଼ା ହଉ କି କେରଳ ହଉ, ଜନସଂଖ୍ୟା ହିସାବରେ ପଇସା ଆସୁଛେ ଲୋକମାନଙ୍କର ଲାଗି। ଯେନ୍ ଯୋଜନା ଦିଲ୍ଲୀରେ ବନୁଛେ, ଭୁବନେଶ୍ୱରରେ ବନୁଛେ, ସେଟା ଆପଣମାନଙ୍କର ଯେନ୍ ଅଧିକାର, ସେ ଅଧିକାର ଅନୁସାରେ ସେ ପଇସା, ସେ ଯୋଜନା ନିଶ୍ଚିତ ଭାବରେ ଆସବା। ଇ ପ୍ରକାର ବିଧି ବ୍ୟବସ୍ଥା ହୋଇଗଲା ପରେ ଇ ପଞ୍ଚାୟତ ବ୍ୟବସ୍ଥାର ଗୁରୁତ୍ୱଟା ବହୁତ ବଢ଼ି ଯାଇଛେ। ଯେନ୍ ମାନେ ଭୋଟ ଲଢୁଥିଲେ, ମୁଇଁ ଇଟା କରବି, ମୁଇଁ ସେଟା କରବି, ଇଟା କହେବାର ଅପେକ୍ଷା ସବୁଠୁ ବଡ଼ କଥା ହେଇଯାଇଛେ ଯେ ଆପଣଙ୍କର ପଞ୍ଚାୟତକେ, ଆପଣଙ୍କର ଗାଁକେ ସରକାର ଯେନ୍ ପଇସା ପଠଉଛନ୍, ଯୋଜନାର ଅର୍ଥ ପଠଉଛନ୍, ଯେଟା ରାଜକୋଷର ପଇସା ହେ। ଏ ଭାଇମାନେ, ଏ ଛୁଆମାନେ, ତମର ଯଦି, ଏ ବାବୁ, ତମେ ସବେ ଚୁପ୍ ରହ ଟିକେ, ଆମର ମିଟିଂ ସରବାର ତକ୍, ମିଟିଂ ସରଲା ପରେ ଖେଲବ ତମେ। ଇ ପଇସାଟା ଠିକ ଭାବେ ଖର୍ଚ୍ଚା ହଉଛେ କି ନାଇଁ, ଇଟା ବର୍ତ୍ତମାନ ସବୁଠୁ ବଡ଼ ପ୍ରଶ୍ନ ହେଇଯାଇଛେ। ଯେ ଆପଣଙ୍କର ସରପଞ୍ଚ ହେବା, ଆପଣଙ୍କର ଗାଁକେ ଯଦି ପ୍ରଧାନମନ୍ତ୍ରୀ ଆବାସ ଯୋଜନାର ଟଙ୍କା ଆସଲା, ତାର ଯେ ହିତାଧିକାରୀ, ତାର ପାଖକେ ପୁରା ପଇସା ପହୁଞ୍ଚୁଛେ କି ନାଇଁ, କି ସେ ହିତାଧିକାରୀର ପଇସାର ଗୁଟେ ଅଂଶକେ ସେ ପାଇଲେ ଯାଇକରି ସେ ହିତାଧିକାରୀ ସେଠି ଦସ୍ତଖତ ଦେବା। ବିଜୁ ପକ୍କା ଘରର ପଇସା ଯଦି ଆସୁଛେ, ତାହେଲେ ସେଟା ହିତାଧିକାରୀ ପାଉଛେ କି ନାଇଁ? କି ଆପଣଙ୍କର ଯେ ସରପଞ୍ଚ, ସେ ଗୁଟେ ପିସି ଖାଇଲେ ଯାଇକରି ସେଠି ଦସ୍ତଖତ ଦେବା? ଇ ପ୍ରଶ୍ନଟା ବର୍ତ୍ତମାନ ଭୋଟ ବେଲେ ଗୁଟେ ବଡ଼ ପ୍ରଶ୍ନ ହେଇଯାଇଛେ। ଏଟାର ଗୁଟେ ଇତିହାସ ଅଛେ। ଇତିହାସ କହୁଛେ ଯେ 35 ବଛର ତଲେ ଆମର ଦେଶର ଜଣେ ପ୍ରଧାନମନ୍ତ୍ରୀ ରାଜୀବ ଗାନ୍ଧୀ, କଂଗ୍ରେସର ପ୍ରଧାନମନ୍ତ୍ରୀ, ସେ ଥରେ ଭାଷଣ ଦେଲା ବେଲକେ କହେଲେ ଦିଲ୍ଲୀରେ ଯେ ଆମେ ଦିଲ୍ଲୀରୁ ଯେନ୍ ପଇସା ଗାଁକେ ପଠଉଛୁଁ, 100 ଟଙ୍କା ପଠାଲେ ଭାଗ ମାରି ମାରି କରି ଗାଁକେ ପହୁଞ୍ଚଲା ବେଲକେ 15 ଟଙ୍କା ପହୁଞ୍ଚୁଛେ, 85 ଟଙ୍କାକେ ଲୋକେ ଖାଇ ଦଉଛନ୍। ଇଟା 35 ବଛର ତଲର କଥା। ତାର ମାନେ ହଉଛେ ସରକାର ଯେନ୍ ପଇସା ଗାଁକେ ପଠଉଛେ, ତାର ପୁରା ପିସି ଭାଗ ଖାଇ ଖାଇ କରି ଗାଁର ଲୋକମାନକୁ ତାକର ଅଧିକାର ବିଷୟରେ ଚେତନାକେ ସୃଷ୍ଟି କରବାର ବଦଲରେ ଯେନ୍ ମାନକୁ ଆମେ ଆମର ଜନପ୍ରତିନିଧି କରୁଛୁଁ, ଯେନ୍ ମାନକୁ ସରକାରର ସେବକ ବୋଲି କୁହାଯାଏସି, ସେମାନେ ଆମର ମାଲିକ ଭାବି କରି ସେ ପଇସାକେ ଖାଇ ଚାଲିଛନ୍। ଇଟା 35 ବର୍ଷ ତଲର କଥା। 10 ବଛର ତଲେ 2011 ମସିହାରେ ଆମର ଦେଶରେ ଗୁଟେ ବହୁତ ବଡ଼ ଆନ୍ଦୋଳନ ହେଲା। ସେ ଆନ୍ଦୋଳନକେ ଭ୍ରଷ୍ଟାଚାର ବିରୋଧୀ ଆନ୍ଦୋଳନ ବୋଲିକରି ବି କୁହାଯାଏସି। ସେ ଆନ୍ଦୋଳନ ସମୟରେ ଗୁଟେ ସବୁଠୁ ବଡ଼ ପ୍ରଶ୍ନ ଉଠିଥିଲା ଯେ ସରକାରର ଯାହା ପଇସା ଆସୁଛେ, ଯେନ୍ଟା ସରକାର ମାନେ ଆମେ ଭୋଟ ଦେଇଥିବା ପ୍ରତିନିଧି ମାନଙ୍କର ସଫା। ସରକାରର ପଇସା ମାନେ ହଉଛେ ରାଜକୋଷର ପଇସା, ଯେନ୍ଟା ଆମର ଟିକସ ନୁ ପଇସା ହେସି, ତାହାକେ କୁହାଯାଏସି ରାଜକୋଷ। ସେ ପଇସା ଯେତେବେଲେ ଲୋକମାନଙ୍କର ଲାଗି ଖର୍ଚ୍ଚା ହଉଛେ, ଆମେ ଯାହାକେ ଜନପ୍ରତିନିଧି କରି ପଠଉଛୁଁ, ସେ ପଇସାର ଭାଗ ଖାଉଛେ କି ଆମର ପାଖେ ସବୁ ପହୁଞ୍ଚୁଛେ? ଇ କଥାଟା ଜାନବାର, ବୁଝବାର, ଯାହାକେ ଭୋଟ ଦଉଛୁ ତାର ଖାଲି ଦାୟିତ୍ୱ ଭାବି ଦେଲେ ନାଇଁ ହୁଏ। ଯେନ୍ ମାନେ ଆମର ଦେଶର ଗରିବ ଲୋକମାନଙ୍କର ଲାଗି ଟଙ୍କାକିଆ ଚାଉଲ ଦଉଛନ୍, ସେମାନେ କାଣେ ସେ ଚାଉଲକେ ନିଜର ବାପର ଖେତ ନୁ ଦଉଛନ୍? ଯେନ୍ ମାନେ ଗରିବ ଲୁକ ଲାଗି ଘର ବନାବାକେ ପଇସା ଦଉଛନ୍, ସେମାନେ କାଣେ ତାକର ଘରର କେନ୍ ଗୁଦାମ ଘରୁ ଆମକେ ସିମେଣ୍ଟ ଛଡ଼ ଦଉଛନ୍? ନାଇଁ। ଆମର ଯେନ୍ ଟିକସ ନୁ ରାଜକୋଷ ବନୁଛେ, ତାର ଯୋଜନା ବନେଇ କରି ଲୋକମାନଙ୍କର ପାଖକେ ଇ ସବୁ ଆସୁଛେ। କିନ୍ତୁ ସେ ପଇସା ଆମର ଅଧିକାର ବୋଲି କରି ଯେହେତୁ ଆମେ ନାଇଁ ଭାବବା, ଆମେ ଯେନ୍ ମାନେ ପରଜା ମାନେ, ଲୋକମାନେ, ସାଧାରଣ ଲୋକ, ସେଥିର୍ ଲାଗି ସେମାନେ ଭାବୁଛନ୍ ଯେ ଇଟା ଦୟା କରି କରି ତ ଲୁକେ ପାଉଛନ୍, ଆଉ ଆମେ ସେଠୁ ଗୁଟେ ଗୁଟେ ଭାଗ ମାରବାରଟା ଆମର ଅଧିକାର ଭାବୁଛନ୍। ରାଜକୋଷର ପଇସାଟା ଆମର ଅଧିକାର ବୋଲି ଆମେ ନାଇଁ ଭାବବା। ଏତାର ସମାଧାନର କିଛି ବାଟ ଅଛେ କେଁ? 10 ବଛର ତଲେ ଏଇ ପ୍ରଶ୍ନଟା ଉଠିଥିଲା। ଆଉ ସେ ସମୟରେ ଅନେକ ବୁଦ୍ଧିଜୀବୀ ମାନେ କହିଲେ ଯେ ଏଟା ତ ବିଭିନ୍ନ ପ୍ରକାରର ଆଇନ କାନୁନ ବନବାର କଥା। ଦଲ ମାନେ ଆଇନ କାନୁନ ବନାବାର ଲାଗି ପ୍ରସ୍ତୁତ ନାଇଁ ହେଲେ। କିନ୍ତୁ ଆଉ କେତେ ବୁଦ୍ଧିଜୀବୀ ଗୁଟେ କଥା କହି ଦଉଛନ୍, କହି କରି ଯାଇଛନ୍ ଯେ ଲୋକମାନେ ଯଦି ସଚେତ ହେବେ, ଯେନ୍ ମାନଙ୍କୁ ଭୋଟ ଦେବେ, ସେମାନେ ଭୋଟ ଦେଲା ବେଲକେ କେନ୍ ପ୍ରକାର ତରିକାରେ, କେନ୍ ପ୍ରକାର ଚରିତ୍ରରେ ଭୋଟ ଲଢୁଛନ୍, ସେ ବିଷୟରେ ବି ସଜାଗ ହେବେ, ତେବେ ତାର ଗୁଟେ ବାଟ ବାହାରବା। ଆମେ ସାରା ଦେଶରେ ଇ ରାଜନୀତିର ଚରିତ୍ରକେ ବଦଲେଇ ଦେମା, ଇ ରକମର ଡିଙ୍ଗ ମାରବାର ଲାଗି ଆମେ ନାଇଁ ଆସି। ଆମେ କିନ୍ତୁ ପଞ୍ଚାୟତ ଭୋଟ ବେଲକେ ଆମର ନିଜର ପଞ୍ଚାୟତରେ ଗୁଟେ ଛୁଟିଆ ଉଦ୍ୟମ କରିପାରମା କାଏଁ? ଆପଣଙ୍କର ପଞ୍ଚାୟତରେ ଯେନ୍ ଭାଇ ଗୋପବନ୍ଧୁ ଶିକା ସରପଞ୍ଚ ପ୍ରାର୍ଥୀ ହେଇଛନ୍, ତାଙ୍କୁ ଆମେ ମାନେ 5 ବଛର ହେଲା ଦେଖୁଛୁଁ। ଆପଣ ମାନେ ବି ଦେଖୁଥିବେ ଯେ ସେ ଗୁଟେ ଗାଁରେ ଜନମ ନେଇକରି ପଦମପୁର କଲେଜରେ ବିଏ ତକ୍ ପାଠ ପଢ଼ଲେ, ସାମ୍ବାଦିକତାରେ ସେ ଡିପ୍ଲୋମା କରଲେ, ଚାକରି ବାକରି ନାଇଁ କରି କରି ସେ ନିଷ୍ପତ୍ତି ନେଲେ ମୁଇଁ ସମାଜ ଲାଗି କାମ କରବି। ଆଉ ସେ ରାସ୍ତା ବାଛଲେ ସାମ୍ବାଦିକତା। ସାମ୍ବାଦିକ ହିସାବରେ ସେ କାମ କଲେ। ସାମ୍ବାଦିକତା ବୋଇଲେ ଦଲାଲି ନାଇଁ, ଲୋକମାନଙ୍କର ସମସ୍ୟାକେ ନେଇକରି ସାମ୍ବାଦିକତା। ଆଜିକାଲି ଯେତେବେଲେ ଟିଭି ମାନେ ପୁରା ଦଲାଲ ହେଇଯାଇଛନ୍, ପେପର ମାନେ ପଇସା ବାଲା ମାନଙ୍କର ଗୁଟେ ଖେଲ କରୁଛନ୍, ସେନ୍ତା ସମୟରେ ସେ ବାଛଲେ ସୋସିଆଲ ମିଡିଆର ରାସ୍ତାକେ, ଯାହାକେ ସାମାଜିକ ଗଣମାଧ୍ୟମ କହେସନ୍। ଆଉ ସେ ଇ ଅଞ୍ଚଳର ଲୋକମାନଙ୍କର ଅଧିକାର ଲାଗି ଲଢ଼େଇ, ଦଳିତ ମାନଙ୍କର, ଚାଷୀ ମାନଙ୍କର, ଆଦିବାସୀ ମାନଙ୍କର, ଖଟିଖିଆ ଗାଁ ଗହଲି ଲୋକମାନଙ୍କର। ଆପଣ ମାନଙ୍କର ଇ ଅଞ୍ଚଳ ସାଙ୍ଗେ ବରଗଡ଼ରେ ଯେତେବେଲେ ଚାଷୀ ଆନ୍ଦୋଳନ ହେଲେ ସେ ଯୋଗ ଦଉଛନ୍। ଇନ୍ସୁରାନ୍ସ କଥା ହଉ, ଧାନ ବିକ୍ରି କଥା ହଉ, ଦିଲ୍ଲୀରେ ଯେତେବେଲେ ଆନ୍ଦୋଳନ ହେଲା ଚାଷୀ ମାନଙ୍କର, ସେନିକେ ବି ସେ ଗଲେ। ହେଲେ ଇ ପ୍ରକାର ଜଣେ ଯୁବକ ସେ ନିଷ୍ପତ୍ତି ନେଇକରି ଆପଣ ମାନଙ୍କର ଇ ପଞ୍ଚାୟତରେ ସରପଞ୍ଚ ପ୍ରାର୍ଥୀ ଠିଆ ହେଇଛନ୍। ସେ ତାକର ଗାଁରେ ଯୁବକ ମାନକୁ ଏକଜୁଟ କରି କରି ଆମ୍ବେଦକର ଯୁବକ ସଂଘ ବନେଇ କରି ସେ ନିରନ୍ତର ସାମାଜିକ ସାଂସ୍କୃତିକ କାମ କରି ଆସୁଛନ୍। କେବଳ ସେତ୍କି ନୁହେଁ, ସେ ଗୁଟେ କାଗଜ ବାଣ୍ଟୁଛନ୍। ସେ ଯେନ୍ କଥାମାନ କହେଲେ ଖାଲି ତୁମେ କହି ଦେଇକରି ନାଇଁ ପଲେଇ ପାର। ଗୁଟେ ହଲଦିଆ କାଗଜ ଗାଁ ଗାଁରେ ବାଣ୍ଟିଛନ୍, ଆଉ ସେ କହୁଛନ୍ ମୁଇଁ ଯଦି ସରପଞ୍ଚ ଜିତି କରି ଯିବି, ଇ ଭୋଟ ମୁଇଁ ଯେନ୍ ଲଢୁଛେଁ, ମତେ ଆପଣମାନେ ଭୋଟ ଦଉନ୍ କି ନାଇଁ ଦଉନ୍, ଆପଣମାନେ ହରାବେ କି ଜିତାବେ ଆପଣଙ୍କର ନିଷ୍ପତ୍ତି ଆଏ, କିନ୍ତୁ ପଇସା ପତର ବାଣ୍ଟି କରି, ମଦ ମାଂସ ଭୁଜି ଭାତ କରି କରି ମୁଇଁ ଭୋଟ ଲଢ଼େଇ ନାଇଁ ଲଢ଼େ। ଇଟା ଗୋପବନ୍ଧୁ ଶିଖାଙ୍କର ଗୁଟେ ସଂକଳ୍ପ। ଆପଣମାନେ ମଦ, ମାଂସ, ଭୁଜି ଭାତ, ପଇସାରେ ଯଦି ଭୋଟ ଦେବେ, ସେ ଭୋଟ ଲଢ଼େଇର ସମିଆରୁ ରାଜନୀତିକେ ସେ କଳୁଷିତ କରି କରି ଆପଣଙ୍କର ଭୋଟକେ ସେ ଅପବିତ୍ର କରି ସାରଲାନ। ସେଥିର୍ଲାଗି ପଞ୍ଚାୟତ ଭୋଟରେ କେନ୍ ତରିକାରେ ଜଣେ ପ୍ରାର୍ଥୀ ଭୋଟ ଲଢୁଛେ, ଆପଣଙ୍କୁ ତାର ପରୀକ୍ଷା ନେବାକେ ପଡ଼ବା। ଜିତି କରି ଗଲା ପରେ ତାକର ଲାଗି ମୁଖ୍ୟ ପ୍ରଶ୍ନ ହଉଛେ, ରାଜକୋଷର ଯେନ୍ ପଇସା ଆସୁଛେ ଲୋକମାନଙ୍କର ଲାଗି, ହିତାଧିକାରୀମାନଙ୍କର ଲାଗି, ସେ ପଇସାରେ ଦୁର୍ନୀତି ନାଇଁ କରିଦିଏ, ଇଟା ସଂକଳ୍ପ କରି କରି ସେ ଗୁଟେ କାଗଜରେ ଲେଖି କରି ସେ ବାଣ୍ଟୁଛନ୍। ଆପଣମାନଙ୍କର ଯଦି ବିଶ୍ୱାସ ହଉଛେ, ବିଶ୍ୱାସ ତ କରବାକେ ପଡ଼ବା। ପ୍ରତି 5 ବର୍ଷରେ ଥରେ ଥରେ ଆପଣମାନେ ବଦଲାବେ ଆପଣଙ୍କର ସରପଞ୍ଚ, ସମିତି ସଭ୍ୟ, ଜିଲ୍ଲା ପରିଷଦ, ଏମଏଲଏ, ଏମପି ମାନଙ୍କୁ। ଯାହାକେ ଥରେ ଭୋଟ ଦେବେ, ରାଜତନ୍ତ୍ର ବାଗିର ସେ, ତାର ପୋ, ତାର ନାତି ଏନ୍ତା ଶାସକ ହୋଇ ନାଇଁ ପାରେ। ଯାହାକେ ଭୋଟ ଦେବେ, 5 ବଛର ଲାଗି ସେ ଆପଣମାନଙ୍କର ଜନପ୍ରତିନିଧି ହେବା। ଯେ ଜନପ୍ରତିନିଧି ହେବା, ଆପଣ ଭୋଟ ଦେଲେ କାମ ସରିଗଲା, ଇଟା ନାଇଁ ଭାବବେ। ଭୋଟ ଦେଇ ସାରଲା ପରେ ତାହାକେ ଜଗବାର, ତାହାକେ ଲଗାମ ଲଗାବାର, ସେ ଯଦି ଭୁଲ କାମ କରଲା, ତାହାକେ ଜବାବ ମାଗବାର ବି ଆପଣଙ୍କର ଅଧିକାର ରହିଛେ। କିନ୍ତୁ ଆପଣମାନେ ଯଦି ଭୋଟ ସମିଆରେ ପଇସା ପତର, ଭୋଜି ଭାତ, ମଦ ମାଂସରେ ବିକ୍ରି ହୋଇଯିବେ, ଆପଣଙ୍କର ନୈତିକ ସାହସ ସମାପ୍ତ ହୋଇଯିବା, ଆପଣ ପ୍ରଶ୍ନ କରି ନା ପାରନ୍। ଯଦି ଏନ୍ତା ଜଣେ ପ୍ରାର୍ଥୀକେ ଭୋଟ ଦେଇଥିବେ, ଯେ କି ସାଧୁ ଉପାୟରେ ଭୋଟ ଲଢ଼ି କରି ଆପଣଙ୍କର ଜନପ୍ରତିନିଧି ହଉଛେ, ତାର ବି କର୍ତ୍ତବ୍ୟ ବନବା, ଆପଣ ବି ତାହାକେ ଲଗାମ ଲଗାବାର ଲାଗି ଆପଣଙ୍କର ପାଖେ ସାହସ ରହବା। ହେଲେ ଇ ଭୋଟରେ ଇ ପ୍ରକାର ଗୁଟେ ସୁଯୋଗ ଆସିଛେ ବରିକେଲ ପଞ୍ଚାୟତରେ, ସେଥିର୍ ଲାଗି ଆମେ ଆପଣଙ୍କର ପାଖକେ, ଆମେ ଯେନ୍ମାନେ ଚାଷୀ ଆନ୍ଦୋଳନ କରୁଛୁଁ ଇ ଅଞ୍ଚଳରେ, ସେମାନେ ବି ତାଙ୍କୁ ସମର୍ଥନ କରବାର ଲାଗି ଆସିଛୁଁ। ଆଉ ଆପଣଙ୍କର ଭଳିଆ ସଚେତ ଭୋଟରମାନଙ୍କୁ ତାଙ୍କୁ ସମର୍ଥନ କରବେ ବୋଲି କରି ନିବେଦନ କରୁଛୁଁ। ତାକର ଭୋଟ ଚିହ୍ନ ହଉଛେ ମାଛ, ଆଉ ସେ ମାଛ ଚିହ୍ନରେ ଆପଣମାନେ ଭୋଟ ଦେଇକରି ଭାଇ ଗୋପବନ୍ଧୁ ଶିକାଙ୍କୁ ଆପଣଙ୍କର ଇ ପଞ୍ଚାୟତର ସରପଞ୍ଚ କରୁନ୍। ଇଟା ନିବେଦନ କରି କରି ମୁଇଁ ମୋର୍ କଥାକେ ଇ ଜାଗାରେ ସମାପ୍ତ କରବି। ଆପଣମାନେ ତାକର ପ୍ରାର୍ଥୀତ୍ୱକେ ବିଚାର କରବେ। ପାଞ୍ଚଟା ପ୍ରାର୍ଥୀ ଅଛନ୍, ସେ ପାଞ୍ଚ ଜଣ ପ୍ରାର୍ଥୀମାନଙ୍କର ଭିତରୁ କିଏ ସବୁଠୁ ଯୋଗ୍ୟ, କିଏ ଗୁଟେ ଦୁର୍ନୀତି ମୁକ୍ତ ପଞ୍ଚାୟତ ଚଲେଇ ପାରବା, କିଏ ଆପଣଙ୍କର ଇ ପଞ୍ଚାୟତର ସମସ୍ୟାକେ ବ୍ଲକ ସ୍ତରରେ, ସବ୍ ଡିଭିଜନ ସ୍ତରରେ, ଜିଲ୍ଲା ସ୍ତରରେ ଉଠେଇ ପାରବା, ଇ ସବୁ କଥା ବିଚାର କରବେ। ସମସ୍ତଙ୍କୁ ଧନ୍ୟବାଦ, ସମସ୍ତଙ୍କୁ ଜୁହାର।